ଜୁହାର, ମୁଇଁ ଯଶସ୍ୱିନୀ, ସମ୍ବଲପୁରୀ କିଚେନ୍‌କେ ଆଉ ଗୁଟେ ନୂଆ ରେସିପି ସାଙ୍ଗେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଇଟା ତ ଆମର ସିଜନ୍ ଚାଲିଛେ, ଇ ଟାଇମ୍‌ରେ ଆପଣମାନେ ଆମରୁ ବହୁତ ପ୍ରକାରର ଆଚାର ମାନେ ବନେଇକରି ଷ୍ଟୋର୍ କରିକରି ରଖୁଥିବେ। ହେନ୍ତା ଆଜ୍ ମୁଇଁ ଆପଣମାନଙ୍କର ସାଙ୍ଗେ ନୁନିଆ ଆମ୍ ଆଚାରର ରେସିପିଟି ସେୟାର କରମି, ଯେନ୍ଟାକି ବନାବାର୍ ଲାଗି ତ ବହୁତ ସହଜ ହେ, ଆଉ ଇଟାକେ ଆପଣମାନେ 2 ବରଷ 3 ବରଷ ତକ୍ ରଖଲେ ବି ଇଟା ଖରାପ ନି ହୁଏ। ପହଲା ଆମେ ଆମକେ ତୁଲି କରି ଆନମା, ତାର୍ ପରେ ତାହାକେ ସଫା କରି ଧୁଇଦେମା। ଧୁଇ ଦେଲା ପରେ ତାର୍ ପାଏନ୍‌କେ ଭଲ୍ କରି ପୁଛି ଦେବେ। ପୁରା ଶୁଖିଗଲା ପରେ ହିଁ ଆମକେ ଛାଞ୍ଚିବେ। ଦେଖୁନ୍ ଇନ ମୁଇଁ ଆମକେ ଛାଞ୍ଚି ଦଉଛେଁ। ଆପଣମାନେ ଇ ପ୍ରୋସେସ୍‌କେ ଫଲୋ କରି କରି ଆଚାର ବନଉନ୍, ଆପଣମାନଙ୍କର ଆଚାର ଦେଖିବେ ଖାଇବାର୍ ଲାଗି ବି ଟେଷ୍ଟ ଲାଗ୍ବା ଆଉ ବହୁତ ଦିନ ତକ୍ ରହେବା। ତ ସବୁ ଆମକେ ଆମେ ଏନ୍ତା ଛାଞ୍ଚି ଦେମା। ଦେଖୁନ୍ ଇନ ମୁଇଁ ଗୁଟେ ଛାଞ୍ଚି ଦେଲିନ। ଛାଞ୍ଚି ସାରିଲା ପରେ ଇତାକେ ଆମେ କାଟମା। ଦେଖୁନ୍, ଆମକେ ମୁଇଁ ଏନ୍ତା ବଡ଼ ବଡ଼ ସାଇଜ୍‌ରେ କାଟିକରି ରଖିଛେଁ। ତାର୍ ପରେ ଆମେ ଇତାକେ ଗୁଟେ ଦିନ ତକ୍ ଖରାରେ ଶୁଖେଇଦେମା। ଗୁଟେ ଦିନ ପରେ ଆମେ ତାର୍ ଲାଗି ମସଲା ବନାମା। ପହଲା ମୁଇଁ ଇନ ଧଲା ସୁରସୋ ନେଇଛେଁ, ଇତାକେ ଟିକେ ଭାଜି ଦଉଛେଁ। ଆପଣମାନେ ଚାହେଲେ କଲା ସୁରସୋ ବି ନେଇପାରବେ। ତାର୍‌ପରେ ମୁଇଁ ଇନ ଜିରାକେ ଭାଜି ଦଉଛେଁ। ଜିରା ଭାଜି ହେଇଗଲାନ, ଏଛେନ୍ ଆମେ ପାନମୋହରିକେ ଭାଜମା। ପାନମୋହରି ହେଇଗଲାନ, ଇତାକେ ବାହାର କରିଦେମା। ତାର୍‌ପରେ ଆମେ ଭାଜମା ମେଥି। ତାର୍‌ପରେ କଲା ଜିରାକେ ବି ଭାଜିଦେମା। ଇ ସବୁକେ ଥଣ୍ଡା ହେଲା ପରେ ଆମେ ଦରଦରା କରି ଗ୍ରାଇଣ୍ଡିଙ୍ଗ କରିଦେମା। ଦେଖୁନ୍, ଏନ୍ତା ଦରଦରା କରି ତାକେ ଗ୍ରାଇଣ୍ଡିଙ୍ଗ କରିଦେବେ। ଆଉ ଆମକେ ଗୁଟେ ଦିନ ଶୁଖାଲା ପରେ ମୁଇଁ ଇନ ଆନି ଆସିଛେଁ। ଦେଖୁନ୍, ବେଶୀ ବି ନି ଶୁଖାବେ, 6-7 ଘଣ୍ଟା ଲାଗି ହିଁ ଶୁଖାବେ, ନାହେଲେ ପୁରା ଇଟା ଶୁଖିଗଲେ ଆଉ ମସଲାଟା ଭିତରକେ ଯାଇ ନି ପାରେ। ତାର୍‌ପରେ ଆମେ ଏଥି ବନେଇଥିଲା ପଞ୍ଚଫୁଟନ୍‌ର ମସଲାକେ ଦେମା, ତାର୍‌ପରେ ହଲ୍ଦି ଦେମା। ଆପଣମାନଙ୍କର ଆମର କ୍ୱାଣ୍ଟିଟିକେ ଦେଖିକରି ଇନ ଆପଣମାନେ ବାକି ସବୁ ମସଲାମାନେ ୟୁଜ୍ କରବେ। ସ୍ୱାଦ ଅନୁସାରେ ନୁନ୍ ଦେମା, ଗୁଟେ ପିଞ୍ଚ ଏଥିରେ ହିଙ୍ଗୁ ଦେମା। ତାର୍‌ପରେ ଏଥିରେ ମିର୍ଚା ପାଉଡର ମୁଇଁ ଦଉଛେଁ, ଇଟା ଘରେ ବନାଲା ମିର୍ଚା ପାଉଡର ଏ। ସେଥିର୍ଲାଗି ତାର୍ କଲର୍‌ଟା ଏନ୍ତା ଦେଖାଯାଉଛେ। ଆଉ ଭଲ୍ କଲର୍ ଆସ୍ବା ଲାଗି ଏଥି ରେଡ୍ କାଶ୍ମୀରୀ ଚିଲି 2 ଚାମଚ ଦେମା। ତାର୍‌ପରେ ଆମେ ସୁରସୋ ତେଲ୍‌କେ ଇନ ଦେମା। ଆଉ ସୁରସୋ ତେଲ୍‌କେ କଞ୍ଚାଟା ହିଁ ଦେବେ, ଗରମ କରିକିନା ନି ଦେବେ। ତେଲ୍ ଏଥିରେ ବେଶୀ ନି ଲାଗେ, ଇ ସବୁ ମସଲା ଯେନ୍ତା ସାନି ହେଇପାରବା ହେତ୍କିରିରେ ଆମେ ଖାଲି ତେଲ୍ ଦେମା। ତାର୍‌ପରେ ଇଟାକେ ଭଲ୍ କରି ମିଶେଇ ଦେମା। ଦେଖୁନ୍, ଇନ ମୁଇଁ ଭଲ୍ କରି ମିଶେଇ ଦେଇଛେଁ ସବୁ। ଇ ଆଚାରକେ ଆଉ ଖରାରେ ବି ଆମକୁ ଶୁଖାବାର୍ ଲାଗି ନି ପଡ଼େ। ଆମେ ଇତାକେ କାଚ୍ ନାହେଲେ ପ୍ଲାଷ୍ଟିକ୍‌ର ସଫା ଡବାରେ ଷ୍ଟୋର୍ କରିକିରି ରଖିପାରମା। ଦେଖୁନ୍, ଇନ ମୁଇଁ ପ୍ଲାଷ୍ଟିକ୍‌ର ଗୁଟେ ଡବା ନେଇଛେଁ, ଆଉ ଡବା ପୁରା ଇନ ଶୁଖା ଅଛେ, ଏଥିରେ ବିଲକୁଲ ବି ପାଏନ୍ ପୁନା ନି ଲାଗି। ଏଛେନ୍ ଆମେ ଇ ଡବାରେ ଇତାକେ ଭରିଦେମା, ଆଉ ତାର୍‌ପରେ ଇତାକେ ରଖିଦେମା। କିନ୍ତୁ ଇ ଆଚାରଟା ସାଙ୍ଗେ ସାଙ୍ଗେ ଖାଇଲେ ଭଲ୍ ନି ଲାଗେ, ଇଟା ମାସେ ପରେ ଖାଇଲେ ଭଲ୍ ଲାଗ୍ବା। ତ ଆପଣମାନେ ଇ ପ୍ରୋସେସ୍‌କେ ଫଲୋ କରି କରି ଆଚାର ବନଉନ୍, ଆପଣମାନଙ୍କର ଆଚାର ବହୁତ ଦିନ ତକ୍ ରହେବା, ଖରାପ ନି ହୁଏ, ଖାଲି ତାକେ ପାଏନ୍‌ରୁ ଟିକେ ଦୂରେ ରଖବେ। ତ ଆଜିର ଇ ରେସିପି ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟସରେ ବତାବାର୍ ଲାଗି ନି ଭୁଲବେ। ଯଦି ଭଲ୍ ଲାଗିଥିବା ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରିଦେବେ। ଆଉ ଚ୍ୟାନେଲରେ କେହି ବି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍। ଆଗକେ ଆସୁଥିବା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଠିକ୍ ଟାଇମ୍‌ରେ ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ସାଇଡ଼୍ ଆସୁଥିବା ବେଲ୍ ବଟନ୍‌ରେ ପ୍ରେସ୍ କରିକରି ଅଲ୍ ଅପସନ୍‌ରେ କ୍ଲିକ୍ କରବାର୍‌କେ ନି ଭୁଲବେ। ରହିଲି, ଫିର୍ ଆସ୍ମି ଆଉ ଗୁଟେ ନୂଆ ରେସିପି ସାଙ୍ଗେ। ଜୁହାର।